ସବୁଆଡ଼େ ଦୁଇପହର୍ ଝାଏଁ ଝାଏଁ କରୁଛି, ଖରା ଟାଏଁ ଟାଏଁ କରୁଛି। ଆର୍ କେହେନି ଆଡ଼େ ବି କେହି ନାଇଁ ଦିଶବାର୍। ଏତେବେଲେ ମୁଇଁ ଆସିଛେଁ ପଞ୍ଚାୟତ ଅଫିସ୍। ବା ଗୋ, କେନ୍ତା ଡର୍ ଲାଗଲା, ଡର୍ ଡର୍ ନିଆ ବାଗି। ଆର୍ ଏନ୍ତା ଅଫିସ୍ ପତର୍ ମାନକେ ବଲସନ୍ ଭୂତ୍ ବାହାରସି। ଆର୍ ଫିର୍ ମୁଇଁ ଆସିଛେଁ ହେଁ। ଆର୍ ମୁଇଁ କାଁ କରି ଆସିଛେଁ ଦେଖୁନ୍, ଦୁଇ ବସ୍ତା ଇଟା ମାରଲିନ, ଆଏଜକା ଗଦା ହେଇଛେ ଇଟା। ଆରୁ ଇଟା ଏତେ ବେଲକେ ଇଟା ଆସିଛେଁ ମୁଇଁ। ଆରୁ ଅଛେ, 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 ଜଣେ ଅଛେ ଇଟା, ଜନ୍ତୁଟେ ଅଛେ ଇଟା। ଏକଲା ନାଇନ, ଡରବାର୍ ନାଇନ। ଭୂତ୍ ପେତନ୍‌କେ ବି ଡରବାର୍ ନାଇନ। ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ବ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଇଟା ଚାଉଲ୍ ନେଇ ଆସିଥିଲି ମୁଇଁ ପଞ୍ଚାୟତ ଅଫିସ୍, ଆର୍ ପଞ୍ଚାୟତ ଅଫିସ୍‌କେ ଇଟା କିନି ତାର୍ ମାନେ ବନ୍ଦ କଲିନ। ଆର୍ ନେବାକେ କିଏ ଚାଉଲ୍ ନାଇନ ବେଲେ କିନି ମୁଇଁ ଅଟକିଛେଁ ହେଟା। ଆର୍ ବାବୁ ଯାଇଛେ ଘରକେ ସାଇକେଲ୍ ଆନି, ବାବୁ ବି ଆସିଥିଲା ପୋଷ୍ଟ ଅଫିସ୍ ବେଲେ ଦୁଇ ମା ବାପ ଆସିଥିଲୁ। ଆରୁ ହେଟା ଚାଉଲ୍ ମୁଇଁ ଛିନ୍‌ଲି, ଛିନ୍‌ବାଟା କିନି ମୁଇଁ ଇହାଦେ ହେଟା ଆସିଥିଲି। ଆରୁ ହେତେ ବେଲକେ ହେଟା ଭିଡ଼ ବି ନାଇଁ ଥାଇ। ଆଗରୁ ଥରେ ଆସିଥିଲି, ଜହ ଭିଡ଼ ହେଇଗଲି ବେଲେ କିନି ପଲାଲି। ଆର୍ ଚାଉଲ୍ ଲଗେଇଥିଲି, ଭାତ୍ ହେଲା, ତାପରେ ଦାଏଲ୍ ବସେଇ ଦେଇ କରି ଆଇଥିଲି। ଆର୍ ଗଲି ଆର୍ ହେଟା ଦାଏଲ୍ ପରଝିଲି, ତାପରେ ଆରୁ ଦାଏଲ୍ ପରଝିଲି ଆର୍ ବାବୁକେ ହେଟା ଖାଇବାକେ ଦେଲି। ଆରୁ ତାପରେ ମୁଇଁ ଚାଉଲ୍ ଚୁଲା ଛିନ୍‌ଲି, ଆରୁ ତାପରେ ହେଟା କିନି ଅଟକିଥିଲି। ବାବୁକେ କହେଲି, ଯା, ସେ ଚାଉଲ୍ କେନ୍ତା କରି ନେମା ବୋଲିକରି କହେଲି ବେଲେ କିନି ବାବୁ ଫିର୍ ଘରକେ ଆଏଲା। ଆର୍ ସାଇକେଲ୍ ନେଇକରି ଗଲା ବେଲେ କିନି ସାଇକେଲ୍ ଥି ଥରେ ଥରେ କରି ଦୁଇ ଥର ଆନ୍‌ଲା। ମୁଇଁ ବୋଇଲି, ମୁଇଁ ତ ଥରେକେ ବୁହି କରି ବି ମୁଇଁ ହେତି ଚାଉଲ୍ ଆସି ନାଇଁ ପାରେ। ଆରୁ ବୋଲିକରି ଦୁଇ ଭାଗ୍ କରିଥିଲି, 30-30 କେଜି। ଆର୍ ହେଟା କିନି 3 ମାସର୍ ଚାଉଲ୍ ଦେଇଛେ, ଆରୁ 20 କେଜି ଲେଖାନ୍ ମାସ୍‌କ ବେଲେ 3 ମାସ୍‌କେ 60 କେଜି ଚାଉଲ୍ ହେଟା। ଆରୁ ଚାଉଲ୍ ଚୁଲା ଆନ୍‌ଲୁ, ରଖିଦେଲୁ ହେଟା। ଆରୁ ଇଟା କିନି ମୁଇଁ ଯାଉଛେଁ, ବାହାରିଲି ଇଟା, ଖାଇ ପିଇ ସାରଲୁ, ଘର୍ ଦୁଆର୍ ବନ୍ଧେଇ ଦେଲୁ, ସବୁ କରିଦେଲି। ଆରୁ ପଲେଇ ଯାଉଛେଁ। ଇଟା ଦେଖୁନ୍, ଆମର୍ ଗାଁର୍ ବନ୍ଧ୍ ଏ। ଆରୁ ଇଟା ତଲି ବନ୍ଧ୍ ଏ, ଉପରେ ଫିର୍ ଗୁଟେ ବନ୍ଧ୍ ଅଛେ। ଆରୁ ଯାହାକେ ଯେନ୍ ବନ୍ଧେ ମନ୍ ଲାଗ୍‌ଲା ଗାଧସନ୍, ତଲି ବନ୍ଧେ ନେ ଗାଧନ୍। ଆଗରୁ ତ ଗାଏ ଦାମୁର୍ ଗୁଧଉଥିଲେ, ଆରୁ ଏବେ ମାଛ୍ ଚାଷ୍ କରୁଛନ୍, ହେନ୍ତା ବାଟ୍ ଘାଟ୍ ବି ନାଇନ ଗାଏ ଦାମୁର୍ ଗୁଧାବା, କାହାର୍ ଘରେ ଗାଏ ଅଛେ ଯେ ଗୁଧାବେ। ଆଏଜକାଲ୍ ତ ଆର୍ ଗାଏ ଦାମୁର୍ ବି କାହାରିକର୍ ଘରେ ନାଇନ। ଆରୁ ଇଟା କିନି ମୁଇଁ ଯାଉଥିଲି, ଆର୍ ଇଟା କିନି ତଲି ବନ୍ଧ୍, ଇଟା ଉପର୍ ବନ୍ଧ୍ ଏ। ଆରୁ ମୁଇଁ ଯାଉଥିଲି, ଇଟା ବାଟେ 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 ଯାଉଛେଁ। ଆରୁ ଇଟା କୁକୁରାମାନେ ବି ଚରୁଛନ୍, ଆମର୍ ଗାଁର୍ କୁକୁରାମାନେ ଏନ୍ତା ଦିଶସନ୍। ଆରୁ ଦୁସ୍ରା ଦୁସ୍ରା ଗାଁର୍ କୁକୁରା ଦୁସ୍ରା ଦୁସ୍ରା ବି ଦିଶୁଥିବେ ନେ। ଗାଁ ଟିକେ ମୁନୁଷ୍ ଟିକେ ଭିନ୍ ଭିନ୍ ଆରୁ ଛେଲ୍ ମେଢି ଗାଏ ଦାମୁର୍ ହେଲେ ଦୁସ୍ରା ଦୁସ୍ରା ଦିଶବେ। ଇଟା ହେଲା ଆମର୍ ପଡ଼ା, ଏଟା ହେଲା ବରହାମୁଡ଼ା କର୍ଣ୍ଣାଟକ ଯିବାର୍ ବାଟ୍, ଆର୍ ଇଟା ହେ ବାଟ୍ ହେଲା ଆମର୍ ଗାଁର୍ ଜହ୍ନାପଡ଼ା ଗାଁ ଭିତର୍‌କେ ଯିବାର୍ ବାଟ୍ ଇଟା। ଆରୁ ଇଟା ଆମର୍ ପଡ଼ାର୍ ବାଟ୍ ଏ। ଆର୍ ମୁଇଁ ଚାଲ୍‌ଲି ଆଗେ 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 ବଢ଼ତେଲ୍ ବଢ଼ତେଲ୍। ଆରୁ ଇଟା ହେଲା ରେଙ୍ଗାଲି କ୍ୟାମ୍ପ। ଇଟା ବଡି ଗଛ୍, ବଡି ଗଛ୍ ଝୁଡ଼କୁ ହେଇଛେ। ରାଏତ୍ ବେଲିଆ ଦେଖଲେ ଲୋକ୍ ନାଇଁ ଡରବେ? ଡରି ମରବେ ଲୋକ୍। ଆରୁ ଡରଲେ ହେଲେ କାଁ କରବୁ? ବାଟେ ନାଇଁ ଚାଲ୍‌ଲେ କେନ୍‌କେ ଯିବୁ? କେଁ ଉଡ୍‌ବୁ ଉପରେ? ଆର୍ ଇ ବାଟ୍‌ଟା ହେଲା ଆମର୍ ରେଙ୍ଗାଲି କ୍ୟାମ୍ପ ଯିବାର୍ ବାଟ୍ ଏ। ସବୁଆଡ଼େ ବାଟ୍, ଖାଲି ବାଟ୍ ହିଁ ବାଟ୍। ଭିଡ଼ିଓ ଭଲ୍ ଲାଗ୍‌ବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ବଜେଇ ଦେବେ, ଏନ୍ତା କି ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କଲେ ନୋଟିଫିକେସନ୍‌ଟା ଆପଣମାନଙ୍କର୍ ନିକେ ପହେଲା ପହଞ୍ଚିବା। ଦେଖୁନ୍, ଆମର୍ ଗାଁର୍ ବନ୍ଧର୍ ପାଏନ୍ କଲା ଝାଏଁ ଝାଏଁ ଦିଶୁଛେ, ଜାଣା ପକେଇଦେଲେ ବି ବେଟି ଆନବ ଟୋପ କିନା। ଇଟା ହେଲା ଆମେ ନନ୍ଦିଗୁଡ଼ି ବାଟ୍, ଇଟା କିନି ରେଙ୍ଗାଲି କ୍ୟାମ୍ପ ଯିବାର୍ ବାଟ୍। ଆର୍ ଆମର୍ ଗାଁ ଥି ଧାନ୍ ଚାଉଲ୍ ମାନେ ପାଚଲାନ, ଲୋକ୍ ଇଟା କାଟୁଛନ୍। ଧାନ୍ ମାନେ କାଟି ବସିଲେନ ଭୁତିଆର୍ ମାନେ, ଏତକର୍ ହେନ୍ତା କାଟ୍‌ବେ। ଆର୍ କେନାଲ୍ ପାଏନ୍ ବନ୍ଦ ହେଲେ ଭୋକ କିନା ଫାସି। କେନାଲେ ଦେଖୁନ୍, କେତେ ପାଏନ୍ ଅଛେ, ଉଛୁଲତିଲ୍ ପାଏନ୍ ଅଛେ ଆଗୁ। ଆଏଜକାଲ୍ ଆର୍ ଆନ୍ଧ୍ରା ମାନେ ଗାଧବାର୍ ନି କି ପାଏନ୍ ଆର୍ ବାନ୍ଧବାର୍ ନି, ନାଇଁ ହେଲେ କିନି ଦୁସ୍ରା ମାସେ ବେଲେ କିନି ମାନେ ପାଏନ୍ ଜହ ବାନ୍ଧସନ୍ ବେଲେ ତଲ୍‌କେ କମ୍ ପାଏନ୍ ଆଏସି। ଆରୁ ଇଟା କିନି ଡାଇରେକ୍ଟ ବେଲବୁଡ଼ିଆକେ ମୁଇଁ ପଲେଇ ଆଇଲି। ଆରୁ କିନି ଭାତ୍ ଗାଲି ଦେଲି, ଆରୁ କିନି ସେ ବଏଲା ଭୋକ୍ ଲାଗୁଛେ, ସେ ବଏଲା ଭୋକ୍ ଲାଗୁଛେ। ଠିକ୍ ଅଛେ, ପାଏନ୍ ଟିକେ ବସ, ମୁଇଁ ଚାଉମିନ୍ ଆନ୍‌ମି, ବନେଇଦେମି, ଖାଏବ ବଏଲି। ଦୁକାନ୍‌କେ ଗଲି ଯେ କିନି ସେ କିଶୋର୍ ଘରେ ଭାଗୁଥିଲି। ବେଲେ କି ଚାଉମିନ୍ ଅଛେ କେଁ ଦିଅ ପାକଟେ ବଏଲି, ନାଇଁ ଗୋ ଚାଉମିନ୍ ନାଇନ ବଏଲି, ବେଲେ ବିସ୍କୁଟ୍ ପାକଟେ ଆନ୍‌ଲି, ଆର୍ ମୁଢ଼ି ମିକ୍ସଚର୍ ଆନ୍‌ଲି। ବେଲେ କିନି ବିସ୍କୁଟ୍ ଇଟା କିନି ପ୍ରିୟାର୍ ଫେଭରାଇଟ୍ ବଏଲେ ବା ଫେଭରାଇଟ୍ ବାଲା ବିସ୍କୁଟ୍, ପୁରା ନମକିନ୍, ଟିକେ ବି ଚିନି ନାଇନ। ବେଲେ ଇ ବିସ୍କୁଟ୍ କିନି ପ୍ରିୟା ତାକେ ଭଲ୍ ଲାଗ୍‌ସି। ଆର୍ ହେ ବିସ୍କୁଟ୍ ଇଟା ପାକଟେ ଆନିଥିଲି, ଆରୁ ଆନି ଦେଇଥିଲି କିନି ମୁଢ଼ି ମିକ୍ସଚର୍। ଏଟା ଭାଜି ଦେଇଛେ, ହଲ୍ଦେଇ ଦେଇଛେ ବଲ ତ ପ୍ରିୟା। ଟିକେ କଡ଼ମୁ କଡ଼ମୁ କଲା ଖାଏବି ବୋଲିକରି। ଆରୁ ଭୁକା ହଉଛନ୍, ଦୁହିଟାକେ ଦୁହିଟା ଭୁକା ହଉଛନ୍। ଫିର୍ କିରଣ ବଏଲା, ବୁଆ ଗୋ, କାଣା ଗୁଟେ କର ତ ଗୋ ଜଲ୍ଦି, ବେଲେ କିନି ଅନ୍ଧାର୍ କରିଦଉଛ। ଆର୍ କେତେବେଲେ କରବ, ଆର୍ କେତେବେଲେ ଖାଏମୁ, ଆର୍ କେତେବେଲେ ପଢ଼ମୁ ବୋଲିକରି କଲେ ଦୁହିଟା ମତେ କହୁଥିଲେ। ଆର୍ ମିକ୍ସଚର୍ ମୁଇଁ କେନ୍ତା କରି ଦଉଛେଁ ଯେ ଦେଖୁନ୍, ଏକା ସାଙ୍ଗେ ଜହ ଦେଇଦେଲୁ, ସେଟାକେ ଜହ ଦେଲୁ, ସେଟାକେ ଜହ ଦେଲୁ, ସେଟାକେ ଜହ ଦେଲୁ। ପ୍ରିୟାକେ ଜହ ଦେଲେ ଯାଇ ଉତରିସି, ନାଇଁ ହେଲେ ନାଇଁ ଉତରି। ଟିକେ ଜହ ଖାଇଏ। ଆର୍ ମୋର୍ ପୁଅ ଏକ ନମ୍ବର୍ ସୁନା ପୁଅ ଏ, ଗୁଟେ ଦେଲେ ବି ଚଲବା, ଫାଲେ ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା। ହେଥିର୍ ଲାଗି ଗୁଡ୍ ବୟ ଏ, ଗୁଡ୍ ବୟ ବନେ ଆର୍ ଦେବ ଛାଡ଼ବା କେଁ। ଆରୁ ଇଟା ଭାଜିଟା ବି କୁଲୁଥ୍ ବାଗିର୍ ଦିଶୁଛେ। ମୁସ୍ରି ଭାଜୁଛେଁ, ମୁସ୍ରି ଇଟା, ମୁସ୍ରି ତୁନ୍ ରାନ୍ଧମି। ଏଇ ପ୍ରିୟା, ସିଆଡ଼େ ହ। ଆରୁ ମୁସ୍ରି କିନି ଇଟା ଗୁଟା ମୁସ୍ରି ଏ। ଆରୁ କେଲେ କୁଲା ଦେଇଛେ, ଗୁଟେ ମାଏଟ୍ କିଛି ନାଇନ, ସବକେ ବେଟି ବୁଟା କରି ସଫା କରିଦେଇଛେ। ଆର୍ ଭାଜୁଛେଁ ଇଟା, ଇଟା ରାନ୍ଧମି ମୁଇଁ ଇହାଦେ। ଆରୁ ମୁସ୍ରି ଦାଏଲ୍ କିଏ କେନ୍ତା ଖାଏସନ୍ କେଁ କମେଣ୍ଟ କରି କରି କହେବେ। ଆରୁ ସବୁ ଦାଏଲ୍ ଟିକେ ଟିକେ ଖାଏବାର୍ କଥା। ଆରୁ ମୁସ୍ରି ଦାଏଲ୍ ଖାଏଲେ ତ ଭଲ୍ ଏ, ଲୁସ୍କୁଲୁସା ମୁସୁରୀ ଆର୍ ଭିଟାମିନ୍ C ଘୁଷୁରୀ, ଘୁଷୁରୀ ବଲସନ୍। ମୁସ୍ରି ଦାଏଲ୍ ଭଲ୍ ଏ। ବାକି ଯାହାର୍ ଦିହେନେ ଯେ ସେ ଆର୍ ଖାଏବା କେଁ ମୁସ୍ରି ଦାଏଲ୍କେ। ଏଇଟା ଭାଜି ଭୁଜା ଦେଲି ଆର୍ ଦଲି ଦୁଲା ଦେଲି। ଆରୁ ରେଡିମେଡ୍ ଦାଏଲ୍ ଆରୁ ଏନ୍ତା ଦାଏଲ୍ ଭିତରେ ବହୁତ୍ ଫରକ୍ ଫାରକ୍ ଅଛେ। ରେଡିମେଡ୍ ଦାଏଲ୍ ଯେନ୍ତା କଲେ ବି ଟିକେ ଭଲ୍ ନାଇଁ ଲାଗେ, ଆରୁ ଏନ୍ତା ଗୁଟା ଗୁଟା ଦାଏଲ୍ କିନି, ଯେନ୍ଟା ଭାଜିଲା ରଗଡ଼ିଲା ଦାଏଲ୍ କିନି ଜହ ଟିକେ ସୁଆଦ୍ କରସି। ଆରୁ ମୁଇଁ ଏନ୍ତା ଦାଏଲ୍କେ ଏକା ପସନ୍ଦ କରସି। ଆର୍ ଟିକେ ପାଛ୍ରି ଦଉଛେ, କେଲେଇ ଦଉଛେ, ଗୁଡ଼ି ମାଏଟ୍ ତ ନାଇନ। ବାକି ଗୁଟା ଗୁଟା ଯେନ୍ଟା ଦଲି ନାଇଁ ହେବାର୍, ଏଟା ତ ବସ୍ତା ଥି ଦଲିଛେ ନି, ଯେନ୍ଟା ଦଲି ନାଇଁ ହେବାର୍ ସେଟା ରହିଗଲାଟାକେ ବି ଆର୍ ଟିକେ ଟିକେ କେଲେଇ ଦେମା, ଆର୍ ବି ଦଲି ଦେମା। ଦଲି ଦମା ଆର୍ ରାନ୍ଧମା। ଇଟା ଅନ୍ଧାର୍ ହେଇଗଲାନ, ଦେଖ ସମିଆ ଦେଖ, ପୁରା ଅନ୍ଧାର୍ ହେଇଗଲାନ। ଆର୍ ଦୁଆରେ ବସିକରି ମୁଇଁ କବାର୍ କରୁଛେଁ। କେତେ କବାର୍ କରବୁ କହ, କବାର୍ କରି କରି ଅଥା ହେଇଯିବୁ। ମେସିନ୍ ବରାବର୍ କବାର୍। କିରଣ ବାପା ଆଇଲେ ଇଟା କାମ୍ କରି କରି। ଦେଖ, ସକାଲଟାକୁ ମୁନୁଷ୍ ଗଲା ଯେ ବେଲ୍ ବୁଡ଼େ ଆଉଛି, କାଁ କରବୁ କହ? କୁଟୁମର୍ ଲାଗି ଏତେ ଧନ୍ଦା ରେ ବୁଆ, ନାଇଁ କଲେ ନାଇଁ ଚଲେ। ସକାଲୁ କାମ୍ କରି ଯିବେ କିନି, ଥିର୍ ଟିକେ ଧରି କରି ଯିବେ ଯେ ଏତେ ଅନ୍ଧାରେ ଆଇବେ ଘରକେ। ଆରୁ ସେ ତାକେ ଫିର୍ ଘାଏ ବୋଲଛୁ। ଛୁଆ ପିଲା ନାଇଁ ବୁଝନ୍, କେତେ ଦୁଖେ କମାନି ହଉଛେ, କେତେ ଦୁଖେ କାଣା କରା ହଉଛେ। ଇଟା ଦାଏଲ୍ କିନି ମୁଇଁ ଏନ୍ତା ଦାଏଲ୍କେ ନାଇଁ ଧୁଏଁ, ଇଟା ଦିକେ ଲଗେଇଦେଲି ଦାଏଲ୍କେ। ଦାଏଲ୍ଟା ଲଗେଇ ଲୁଗା ଦେଲି, ନୁନ୍ ନୁନା ଟିକେ ଲଗେଇଦେଲେ କିନି ଭରକୁ ଭରକୁ ସିଝିବା ବୋଲିକରି ହେଟା ନୁନ୍ ଟିକେ ଦେଇ ଦଉଛେଁ। ଆରୁ ପାତଲ୍ଘଣ୍ଟା କାଣା କାଣା ବି ପରକୁ ପରକୁ କାଟିକି ଲଗେଇ ଦେସି, ଜଲ୍ଦି ସବୁ ଏକା ସାଙ୍ଗେ ସିଝିଯିବା। କଞ୍ଚା ମିର୍ଚା, ପାତଲ୍ଘଣ୍ଟା, ଆରୁ ଯାହାକେ ଭଲ୍ ଲାଗ୍ସି କିନି, ଉଏଲ୍ ଛୋଟ୍ ଛୋଟ୍ କରି କାଟିକରି ଲଗେଇଦେବେ, କଞ୍ଚା ଉଏଲ୍ ବଢ଼ିଆ ଲାଗ୍ସି, ବହୁତ୍ ଟେଷ୍ଟ ଲାଗ୍ସି। ବାକି ଆମନ ଉଏଲ୍ ନାଇନ, ମହଙ୍ଗା ଜିନିଷ୍କେ ମୁଇଁ ଟିକେ ଏଭଏଡ୍ କରସି। କାଁ କରବ କହ, ବଜେଟ୍ ଥି ଯେନ୍ଟା ନାଇଁ ଯିବା ସେଟା କାଣା କି ଇଟା କରବ ଯେ। ଆର୍ ଆମର୍ ଦାଏଲ୍ ଦେଖୁନ୍ କେନ୍ତା ବଢ଼ିଆ ହେଇଛେ ଯେ, ଆର୍ ଭଲ୍ ବି ଲାଗ୍ବା, ପୁରା ଟେଷ୍ଟ ଲାଗ୍ବା। ଆର୍ ପାତଲ୍ଘଣ୍ଟା, କଞ୍ଚା ମିର୍ଚାକେ ମୁଇଁ ଖୁଟି ଖୁଟି କି ଲଗଉଛେଁ, ହେଟାକେ କିଏ ମାର୍କ ନାଇଁ କରବେ। ପାତଲ୍ଘଣ୍ଟା ମୁଇଁ ଖୁଟି ଖୁଟି କରି, ଖୁଟି ଖୁଟି କରି, ସରି, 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 କଞ୍ଚା ମିର୍ଚା ଖୁଟି ଖୁଟି କରି, ଖୁଟି ଖୁଟି କରି ଦେଇ ଦଉଛେଁ। କଷି ଅଛେ କଞ୍ଚା ମିର୍ଚା, କଞ୍ଚା ମିର୍ଚା କାଟିକି ଲଗାବ, ନୁନ୍ ଟିକେ ଦେବ, ପାତଲ୍ଘଣ୍ଟା ଦେବ, ବଢ଼ିଆ ଲାଗ୍ସି। ଉଏଲ୍ ଉଲା ଦେଇଦେଲେ କାଟି କୁଟା କରି କେତେ ଟେଷ୍ଟ ଲାଗ୍ସି। ଆରୁ ମୁଇଁ ହର୍ ଜିନିଷ୍ ଥି ଏଟା ମିର୍ଚା କାଟିକି ଲଗାସି। ପ୍ଲିଜ୍ ଟିକେ ସପୋର୍ଟ କରୁନ୍, ଆପଣମାନଙ୍କର ସପୋର୍ଟ ଜହ ଜରୁରୀ। ଆପଣମାନେ ସପୋର୍ଟ କଲେ ମୁଇଁ ବି ଆଗ୍କେ ବଢ଼୍ମି। ଆର୍ ଆପଣମାନେ ହିଁ ସବୁ କିଛି, ଆପଣମାନଙ୍କର ଦ୍ୱାରା ହିଁ ସବୁ ଏ। ଆଗରୁ ଯେନ୍ତା ଭ୍ୟୁ ଯାଉଥିଲା ହେନ୍ତା ଭ୍ୟୁ ନାଇଁ ଯିବାନ। ପ୍ଲିଜ୍, ପ୍ଲିଜ୍ ଟିକେ ଦେଖୁନ୍, ଭ୍ୟୁ ଯାଉ। ଆରୁ ଭ୍ୟୁ ଗଲେ କିନି ଟିକେ ଇଟା ବି ହେବା, ହେଥିଲାଗି କହୁଛେଁ। ଆର୍ ଆପଣମାନଙ୍କର ସପୋର୍ଟ ହିଁ ଜହ ଜରୁରୀ। ଆର୍ ଦେଖୁନ୍, ଦାଏଲ୍ଟା ମୋର୍ କିନି ହେଇଗଲାନ, ପରଝିମି ଇହାଦେ ଦାଏଲ୍କେ। ସିଝି ସୁଝା ଗଲାନ। ଆରୁ ସିଝବାକେ ବି ଇଟା ଟିକେ ଭାଜ୍ଲା ବନେ ବି ଲାଗ୍ସି ଟିକେ। କୁକର୍ ଥି ସିଝେଇ ଦେଲେ ସେନ ଫାପିକେ ସିଝିଯିବା, ଦୁଇଟା ତିନିଟା ସିଟି ମାରିଦେଲା। ବାକି ଇଟା ତ ମୁଇଁ କୁକର୍ ତ କେତେ ଦିନ୍ ହେଲାନ ବ୍ୟବହାର୍ ନାଇଁ କରବାର୍। କୁକର୍ ଥି ଜଲ୍ଦି ସିଝି ଯାଏସି, ଭଲ୍ ନାଇଁ ସେ ବଲସନ୍ କିନି, ହେଥିଲାଗି ମୁଇଁ କୁକର୍କେ ବ୍ୟବହାର୍ ନାଇଁ କରବାର୍, କୁକର୍କେ ଥୋଇ ଦେଇଛେଁ, ରନ୍ଧା ବଢ଼ା ବି ନାଇଁ କରବାର୍। କେଭେ କେଭେ କର୍ମି ବେଲେ କର୍ମି। କୁବି ଶାଗ୍ ହେଲାନ ବେଲେ କିନି କୁକର୍ ଥି ସିଝାଲେ ହେସି। ହେଥିଲାଗି କୁକର୍ ବହରାମା ଶାଗ୍ ଡାଏଲ୍। ଆରୁ ଇଟା ମୁଇଁ କାଣା କରିଛେ ଦେଖୁନ୍। ମିର୍ଚା ଲଗାମି ଦୁଇଟା, ଜହ ମିର୍ଚା ନାଇଁ ଲଗାଏ, ଖାଲି ସୁଜ୍ ବାସ୍ନା କେନ। ଲେସୁନ୍ ଲୁସୁନା ତ ଦଉଛେଁ, ମିର୍ଚା କିନି ହେଟା ସୁଜ୍ କି ଦେମି। ଆର୍ ମିର୍ଚା ଲଗାଲେ ବେଟି ବେଟି କରି ଫିକ୍ବି, କାଏଁ ନୁକସାନ୍ କରବାର୍ ଅଛେ ସୁଜ୍? ଖାଲି ସେ ଫେସନ୍ ଲାଗି କି କାଏଁ ଲାଗି ଗୁଟେ ଦେଇଦଉଁ ବଲବାର୍ଟା। ଆରୁ ଲେସୁନ୍ ଟିକେ ପରଝିବି, କେନ୍ତେ ବଢ଼ିଆଁ ଲାଗ୍ସି। ଲେସୁନ୍ ପରଝନା ତ ସବୁଠାନୁ ଜହ ବେଷ୍ଟ। ହଲ୍ଦି ବୁରା, ମିର୍ଚା କୁଟା ଆର୍ ମସଲା କିନି ଜହର୍ ଟେଷ୍ଟ ଲାଗ୍ସି। ଆରୁ ମୁଇଁ ଇଟା ମିର୍ଚା ଗୁଣ୍ଡ ଦେଇକରି ପରଜୁଛେଁ। କିଏ ମାର୍କ ନାଇଁ କରବେ, ଦିଦି ମିର୍ଚା ଗୁଣ୍ଡ ଦେଲ ଆର୍ ଦାଏଲ୍ ପରଜିଲ, ମସଲା ଗୁଣ୍ଡ ଦେଲ ଆର୍ ବୋଲିକରି। ଏନ୍ତା କରି ଦେଲେ ବଢ଼ିଆଁ ଲାଗ୍ସି, ଟେଷ୍ଟ ଲାଗ୍ସି। ହେଥିର୍ ଲାଗି କିନି ଆମର୍ ନନୀ ଏନ୍ତା କରି ପରଜିସି, ଆର୍ ମୁଇଁ ବି ହେଥିର୍ ଲାଗି କିନି ଏନ୍ତା କରି ପରଜୁଛେଁ। ଆରୁ ତ ଇଟା ଯଦି ନାଇଁ ପରଜନ୍ ବେଲେ ବି କିନି ବି ମତେ ନାଇଁ କହେବ, ଇଟା ନାଇଁ କରବେ। ଯିନେ ଖାଏଲା ଲୋକ୍ ନାଇଁ ପରଜନ୍, ବାକି ଭଲ୍ ଲାଗ୍ସି। ବାଜି ବୁଜା କରି ପରଜିବ ବେଲେ ଦାଏଲ୍ କିନି ମୋର୍ ହେଇଗଲାନ। ଆରୁ ଦାଏଲ୍ ଦେଖୁନ୍, ଉତରାମି, କାଁକାଣା ଭାଜ୍ମି। ଆର୍ କେନ୍ତା ବଢ଼ିଆଁ ହେଇଛେ, ମସ୍ତ ଦିଶୁଛେ ଦେଖୁନ୍। ଆରୁ ମୁସ୍ରି ଦାଏଲ୍ କିଏ କିଏ ଖାଏସନ୍ ବେଲେ ଆସୁନ୍, ମିଲିମିଶି କରି ଖାଏମା। ଆର୍ କୁଲୁଥ୍ ରାନ୍ଧଲେ ବି ଆମେ ହେନ୍ତା ମାଇପିଲା ଖାଏସୁଁ। ଏଇଟା ମୁଇଁ ଘିନି ଆନିଥିଲି ଦୁକାନୁ ଚାହା, ବିସ୍କୁଟ୍, ମିକ୍ସଚର୍, କୁରକୁରେ, ହେନ୍ତା କରି କେତେ ଦରବ୍ ଘିନି ଆନିଥିଲି ବେଲେ କିନି ମିଲମିକର୍, ହେଟାକେ କିନି ରଖିଦେଲି ଚାହାକେ। ଆଉ ଇଟା ମିକ୍ସଚର୍, ଇଟା ମିକ୍ସଚର୍ ସରି ଆଲୁ। ଇଟାକେ କାଁକାଣାକେ ଭାଜ୍ମି ମୁଇଁ ଇହାଦେ। ଆରୁ ମିଲମିକର୍ ଆର୍ ଆଲୁ ହେଟା ଧୁଇ ଦେଇଛେଁ। ମିଲମିକର୍କେ ଆଗରୁ ସେପାରେଟ୍ ଭାଜି ଦେଲେ କିନି ବଢ଼ିଆଁ ହେସି, ବାକି ମୁଇଁ ନାଇଁ ଭାଜି ପାରେ। କାଁ କରିକି ତେଲ୍ ଜହ ହେଇଯିବା ବା, ହେଥିର୍ ବୋଲିକରି। ତେଲ୍ ଜହ ହେଇଗଲେ ଦେହକେ ଭଲ୍ ନାଇଁସେ। ଆର୍ ଆମେ ତଥାପି ତ ଖାଉଛୁଁ ବା, ମୁଇଁ ତ ଜହ ଖାଏସି ତେଲିଆଟା। ତେଲିଆଟା ନାଇଁ ଖାଏବାର୍ କଥା। ଆରୁ ଭଲ୍ ଏ ତେଲିଆଟା ନାଇଁ ଖାଏଲେ। ତୁର୍ଟା ଯଦି ଲବ୍ ଲବାଲା ବେଲେ ନାଇଁ ଖାଇକରି କେନ୍କେ ଯିବୁ? ଆର୍ ତାର୍ ବାପା ବଲସନ୍, ତୋର୍ ମା ନାଇଁ ଖାଏଲେ କେନ୍ତା କର୍ବା ରେ ବଲସନ୍। ଟିକେ ଟିକେ ସବୁ ଖାଉ ବୋଲିକରି ମତେ ବି କହେସନ୍। ଆର୍ ଇଟା କିନି ଆଲୁ ମିଲମିକର୍ ଭାଜି ଦଉଛେଁ ଇଟା। ଆରୁ ଇଟା ଆଲୁ ମିଲମିକର୍କେ ଆଉ ବି ଦାଏଲ୍ ଥି ଖାଏବେ ଥୋଡ଼େ ନାଇଁ, ମାନେ ନାଇଁ ଖାନ୍। ନାଇଁ ଖାନ୍ ବେଲେ କିନି ଆଲୁ ମିଲମିକର୍ ଭାଜି ଦେମି ବୋଲିକରି କହେନି। ଆର୍ ଆଲୁ ମିଲମିକର୍ ଇଟା ଭାଜୁଛେଁ। ଆର୍ ଇନ ଦେନି ନୁନ୍। କେନ୍ତା କରି ଭାଜୁଛେଁ ଦେଖ, କଚମଲୋ ପାଏନ୍ ଝୋଲ୍ ଖୋଲ୍ କରି ଦେଖ ଭାଜି ଦଉଛେଁ। ଆରୁ ଏଟା କିନି ଅଗବିର୍ ଦାଏଲ୍ ଥି ଛୁଆମାନେ ଖାଏବାକେ ମନ୍ ନାଇଁ କଲେ ବେଲେ କିନି ଏନ୍ତା କରି ଦଉଛେଁ ଏଟା। ଆରୁ କାଣା କହେମି କହ? ଆର୍ ମତେ କିନି ଭାତ୍ ଖାଏବାକେ ମନ୍ ନାଇଁ ଲାଗ୍ବାର୍ ଏଟା। ଭାତ୍ ଖାଏଲେ କିନି ଦିହି ପାହା ଜହ ପେନ୍ ହଉଛେ। ଆର୍ ରୁଟି ଖାଏଲେ ଭଲ୍ ଲାଗୁଛେ ବେଲେ କିନି ଏଟା ମୋର୍ ଲାଗି ଖାଲି ରୁଟି ବନଉଛେଁ। ଏଟା ତିନ୍ ଆଦୁ ହେଲାନ। ଆର୍ ରୁଟି ତରକାରୀ ସବୁଠାନୁ ଜହ ବେଷ୍ଟ, ଦିହି ପାହା ବି ଭଲ୍ ରହେବା, ସବୁ ଭଲ୍ ରହେବା। ଆରୁ କାର୍ତ୍ତିକ ଗାଧି ବସିଲେନ ପଞ୍ଚୁକ କଲା ଲୁକେ। ଆରୁ ମୁଇଁ ତ ସକାଲୁ ଗାଧୁଛନ, ବାକି କିନି ଅନ୍ଧାରୁ ଉଠିକରି ଗାଧି ତ ନାଇଁ ପାରବାର୍। କାଁ କର୍ମା କହ, ଯେନ୍ମାନେ ଗାଧୁଛନ୍ ଭଲ୍ ଆନ୍, ପୁଣ୍ୟ ମାସ୍ ଆନ୍। ଆରୁ ଆମେ ବି ଆଗରୁ ଗାଧୁଥିନୁ ନିକେ, ଏଭେ ନାଇଁ ପାରବାର୍ ନ କିଛି। ଦେହ ପା ନସଲା ଇଟା ସେଟା କଲା ବେଲେ କିନି ମୁଇଁ ହେ 8, 7:30, 8, 7 ବଜେ, 6 ବଜେ ବି ଗାଧି ଦେସି। ବାକି ପୂଜା ପାଠ୍ ଇଟା ନାଇଁ କରବାର୍, ସେ ଦିନେ ଛନି କଲେ କିନି କର୍ମି ନ। ଆରୁ ମତେ କିନି ପୂଜା ପାଠ୍ ର ଭିଡ଼ିଓ ବେଲେ କିନି ସତ୍ କଥା, ମୁଇଁ ପୂଜା ପାଠ୍ ର ଭିଡ଼ିଓ ନାଇଁ ଛାଡ଼ବାର୍। ଆରୁ କାଣା ପୂଜା ପାଠ୍ ବେଲେ କିନି କିଛି ନାଇଁ, ମୁଇଁ ତ ସବୁଦିନ ଖାଲି ତୁଲସୀ ଗଛେ ପାଏନ୍ ଟିକେ ଦେସି। ଆରୁ ଏନ ଆମର୍ ଯେନ୍ ଚୁଆନ ଯେନ୍ ଆମେ ମହାଦେବ୍ ଇଟା ନାଇଁ କରିଛୁଁ କେଁ, ହେନେ ପାଏନ୍ ଟିକେ ଦେସି। ପୂଜା ପାଠ୍ ଟା ବେଲେ ହେନେ ମୁଇଁ ପାଏନ୍ ଟିକେ ଟିକେ ଦେସି ଖାଲି। ଆର୍ ଘରେ କିନି ମୁଇଁ ମହାପୁରୁ ନାଇଁ ରଖି, ସତ୍ କଥା କହେଲେ ହେବା। ଖାଲି ଯେନ୍ଟା ଗୁରୁବାର କରସୁଁ ଆର୍ ଦେବତା ପୂଜା କଲେ କରସୁଁ। ଆର୍ ମୁଇଁ ମହାପୁରୁ ଫଟୋ ରଖିଥିଲି ଆର୍ ପୂଜା ବି କରିଥିଲି, ବାକି ଏତେ ଅସୁବିଧା ହେଲା ଆରୁ ମହାପୁରୁ ବି ଡାକ୍ ନାଇଁ ଶୁନଲେ। ହେଥିର୍ ଲାଗି କିନି ମୁଇଁ ଘରେ ମହାପୁରୁ ଫଟୋ ନାଇଁ ରଖିକି ନାଇଁ ପୂଜା ବି ନାଇଁ କରବାର୍। ଆରୁ ଯେ କାଣା କହେମି କହ, ଯେନ୍ ଦୁଃଖ ଆର୍ ଯେନ୍ତା ହେଇଛୁ ଯେ କିନି ଆମ, ଯେତେ ଅସୁବିଧା ହେଲା ଯେ ଭଗବାନ୍ ଯଦି ଅଛନ୍ ବେଲେ ତ ଶୁନିଥିତେ ମୋର୍ ଡାକ୍, ବିଲକୁଲ୍ ବିଲକୁଲ୍ ନାଇଁ ଶୁନଲେ। ହେଥିର୍ ଲାଗି କିନି ମୁଇଁ ଘରେ ଆର୍ ଫଟୋ ଫୁଟା ରଖିକରି ପୂଜା ନାଇଁ କରବାର୍, ନାହେଲେ ଆଗରୁ ସବୁ ମୂର୍ତ୍ତି ଫଟୋ ରଖିକରି ମୁଇଁ ବି ପୂଜା କରୁଥିଲି। ଆରୁ ମୋର୍ ମିଲମିକର୍ ହେଇଗଲା, ଦେଖୁନ୍ ଆଲୁ ମିଲମିକର୍, ମିଲମିକର୍ ନାଇଁ ସେ ଆଲୁ ମିଲମିକର୍। ଆରୁ ଇହାନି କିନି ଆମେ ଇଟା ଖାଏମୁ। ପ୍ରିୟା ତ ଖାଇସାରଲାନ କେତେବେଲୁ, ତାର୍ ବାପା ବି ଖାଉଛନ୍। ଆରୁ କିରଣ ତ 11 ବଜେ ଖାଏମି ବଏଲା, ମୁଇଁ ଖାଉଛେଁ ରୁଟି ଆରୁ ଦାଏଲ୍, ଦାଏଲ୍ ସାଙ୍ଗେ ରୁଟି ବଢ଼ିଆଁ ଲାଗୁଛେ। ଆରୁ ଟିକେ ବାକି ହେଟା ତୁନ୍ ବହରିଛେ, ମୁଇଁ ନାଇଁ ଖାଏବାର୍, ବାକି ଖାଏମି କି ନାଇଁ ଖାଏ ଯେ କହି ନାଇଁ ପାରେ। ଆର୍ ଦାଏଲ୍ ତ ଟେଷ୍ଟ ଲାଗୁଛେ, ଆର୍ ଦୁସ୍ରା ତୁନ୍ର କିଛି ଆବଶ୍ୟକତା ନାଇଁନ। ପ୍ଲିଜ୍। ଭିଡିଓକେ ଦେଖୁନ୍, ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍। ଆରୁ ଭିଡିଓକେ ଜହ ଲମ୍ବା ନାଇଁ କରୁନ, ଏନ ରଖମା। ଆରୁ ଫୁଲ୍ ୱାଚ୍ କରବେ, କାଲିକା ଭେଟମା ନେକ୍ସଟ ଭିଡିଓରେ 2 ବଜେ। ବାଏ।